ହେଲୋ ଦୋସ୍ତ, ଆଜି ଦେଖମା ମୋର୍ ରଚେକ୍ ବ୍ଲଗ୍, କେଁ କେଁଟା କରମି ସକାଲନୁ ବେଲ୍ ବୁଡ଼ା ତକ୍। ଚାଲ, ଦେଖିପାରୁଥିବେ ସକାଲରୁ ମୋର୍ ମା କାଠ୍ କୁଟ୍ ବଲା କାଠ୍‌କେ ଯେନେ ବାସେ କୁଟି କୁଟା ଦେଇ ସାରଲା ପରେ ଦେଖିପାରୁଥିବେ, ଯେନେ ବାସେ କୁଟି କୁଟା ଦେଲି ଆରୁ ଛାତ ଉପରକେ ଚଢ଼େଇ ଦେଇଛେଁ ବଡ଼ ବଡ଼ କାଠ୍ ମାନକେ। କୁଟି ସାରଲା, ଚଢ଼ା ଦେଇ ସାରଲା ପରେ ଦେଖିପାରୁଥିବେ ଆମର୍ ଗାଁ କେନ୍ତା ନଜାରା ଅଛେ, ଦେଖିପାରୁଥିବେ, ଖତରନାକ ଭାଇ। ଏନ୍ତି ବ୍ୟୁଟିଫୁଲ୍ ପ୍ଲେସ୍ ନି ଦେଖବାର୍। ଦେଖି ସାରଲା ପରେ ଆମେ ଭାଗି ଯାଏସୁଁ ଖେତ୍‌କେ, ଯେନ୍ଟା କି ଆମର୍ ଧାନ୍ ମାନକେ ଦେଖବାର୍ ଲାଗି। ଯାଉଥିସୁଁ ଖେତ୍ ଆଡ଼କେ, ଦେଖିପାରୁଥିବେ, ଯେନେ ପାସେ ନାଲ ମାନେ ଗୁଟେ ଦେଖିସି, ଫାଡ଼ିଥିସି, ଛେକି ଛୁକା ଦେଇକରି ଭାଗି ଆସି ଆମର୍ ଧାନ୍‌କେ। ଯେନେ ପାସେ ଆମର୍ ଧାନ୍ ମାନେ ବାହାରୁଥିସି ଭାଇ, ମସ୍ତ ଦିଶୁଥିସି ଧାନ୍ ମାନକେ। ଧାନ୍ ମାନକେ ଦେଖିକରି ଭାଗି ଆସି, ଯେଡ଼େ ବଡ଼ ନାଲ ମାନେ, ବଡ଼ ବଡ଼ ନାଲ ମାନେ ଥିସି ଆର୍ ଭାଗି ଆସି ଯେ ନାଲ ଡେଗି କରି ପିଲାମାନେ ଗଛ୍‌କେ ଚଘି କରି ଯେନେ ପାସେ ଜାମ୍ ମାନେ ଖୋଉଥିସନ୍, ଯେନେ କହ ଜାମ୍ ଗୁଟେ ଦିଅ ବଲା କରି ଜାମ୍ ଗୁଟେ ଦେସନ୍ ଯେ ଯେନେ ପାସେ ଖେଇ ଦେସି ଯେ ମଧୁର୍ ଲାଗ୍ସି ଜାମ୍, ଯେନେ ପାସେ ଭଲ୍ ଲାଗୁଥିସି। ଆର୍ ପିଲାମାନେ ଉପରେ ଚଘି କରି ଯେନ୍ ପ୍ରକାର ମାକଡ଼ ଏନ୍ତା ଡୁଗି ଡୁଗି ଝୁଲି ଝୁଲି ଖୋଉଥିସନ୍ ଯେ ନି କହ। ଫାଇନାଲି ବନ୍ଧ ପାଖ୍‌କେ ପହଞ୍ଚି ଗଲେ। ପିଲା ଛୁଆମାନେ ଯେନେ ପାସେ ଗାଧୁଥିସନ୍ ଯେ ନି କହ। ତାର୍ ସାଙ୍ଗେ ମୁଇଁ ବି ଉପକି ଉପକି ଗାଧୁଥିସି। ଗାଧି ସାରଲା ପରେ ଭାଗି ଆସି ଆମର୍ ଗାଁକେ, ଘରକେ, ଯେନ୍ ପାସେ ପ୍ୟାଣ୍ଟ ସାର୍ଟ ପିନ୍ଧିକରି ବାହାରି ପଡ଼୍ସି। ଆଜି ଯିବାର୍ ଅଛେ ଆମକେ ତିଖାଲିକେ, ଯେନ୍ ମାନେ ଟୁକେଲ୍ ମାନେ ଯଉଁ ବୁଲୁଥିସନ୍ ଯେ, ଯେନେ ପାସେ ଗାଡ଼ି 60, 100, 60 ସ୍ପିଡ୍ ଗାଡ଼ି ଛାଡ଼ି ଦେସି, କମନା ବ୍ରିଜ୍ ପହଞ୍ଚି ଯାଏସୁଁ। କମନା ବ୍ରିଜ୍‌ରୁ ଫାଇନାଲି ଆମେ ପହଞ୍ଚି ଯାଏସୁଁ ତିଖାଲିକେ ଡ୍ୟାମ୍‌କେ। ଯେନ୍ ଦେଖୁଛ ତ ଟୁକେଲ୍ ମାନେ ଯେନେ ପାସେ ଥିସି ଆର୍ ଇଆଡ଼କେ ଗାଡ଼ି ମାନେ ରଖିଦେସନ୍, ଭାଗି ଯାଏସୁଁ। ଦେଖି ଯେନେ ପାସେ ସୁନ୍ଦର ସୁନ୍ଦର ଦିଶୁସି ଯେ ପିଲାମାନେ। ଦେଖୁଛ ତ ଗେଟ୍ ବି ଖୋଲବାର୍ ନାଇଁ, ଗେଟ୍ ଖୋଲିଥିଲା ହୋ, କେଁ କରବ, ଗେଟ୍ ତ ଏବେ ବନ୍ଦ କରିଦେଲା। ଯେତେ ବେଲ୍ ଟିକେ ବୁଡ଼ି ଆସୁଥିସି ଆର୍ ଭାଗି ଆସୁ ଆମେ ପାର୍କକେ ଯିବାର୍ ଥିସି ବୋଲି ଟୁକେଲ୍ ମାନକେ ଧରିକରି ଭାଗି ଆସୁ ପାର୍କକେ। ଯେନେ ପାସେ ପାର୍କରେ ଟୁକେଲ୍ ମାନେ ଖେଲବାଟା, ଝୁଲବାଟା, ଝୁଲାଝୁଲି କରୁଥିସନ୍, ତାର୍ ମୁଇଁ ବି ଝୁଲୁଥିସି, ଦେଖିପାରୁଥିବେ। ଭିଡ଼ିଓକେ ଭଲ୍ ଲାଗଲେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର, କମେଣ୍ଟ କର ପ୍ଲିଜ୍।